ସକାଲୁ ଟିକେ ଯାଇଥିଲି ହୀରାପୁର, ହୀରାପୁର ଛକନୁ ଏଟା ଜଣେ ଗାଁ ଯିବେ, ଆନି ସାରିଥିଲି ନିଜେ। Welcome back to my new vlog video. DVC ପକେଇ ଦେଇଥିନୁ, ନି କିଛି କରିଥି। ଇଟା ବେଲ୍ ପକେଇଛନ୍, ମୁଇଁ ନି ଯାଇଥିନ ହେଦିନ। ଏଜ୍ ଫେର୍ ଏଇଛୁଁ। କାନ୍ଥି ଟିକେ ଭରମି। ହେନୁ ଦେଖମୁ କେତେ ଲେବୁଲ୍ ହେବା ଯେ, ରୋଡ୍ ନୁ ଡେଙ୍ଗ୍ ହେବା କି ତଲ୍ ହେବା ଯେ, ହେ ହିସାବେ କାନ୍ଥି ଜୁଡ଼ମୁ। ଦେଖ, ଏଇଟା ମଚାନ୍ ମସଲାଟା ରେଡି ହଉଛେ। ଆମର ତୁଲସୀ ମହାରଣା ଜାପାନ ନୁ ମଗେଇଛୁଁ ଏମାନକେ ମସଲା ସନବାର୍ ଲେଗ୍। ମସଲା ଆସିଗଲା। ଇହାଦେ ଏଇଟା ମସଲା ଦେମି। ଚଲ, ଇହାଦେ ଟିକେ ଟିକେ ଆରାମ କରମୁ। ଜୟ ବିଶ୍ୱକର୍ମା ବାବା କି ଜୟ। ଅଛେ, 2 ଚାପ ଡେଙ୍ଗ୍ ଅଛେ ରୋଡ୍ ନୁ। 11 ଚାପ ଜୁଡ଼ିଛୁଁ। ଏତ୍କି ଡେଙ୍ଗ୍ ହେବା। ଚାନ୍ଦିନୀ, ଇନୁ ଏନ୍ତା କରି ଚାର୍ ଖୁଟିଆ ହେଇକରି ଇନ ବନ୍ଧବା, ଯେନ୍ ଠିଆ ହେଇଛେ ଏଟା, ଚାନ୍ଦିନୀ ବନ୍ଧବା। ହାଡ଼କେ ବି ଫେର୍ ଜୁଡ଼ମୁ, ହେଟା ସିଧା ରୋଡ୍‌କେ ଲଗେଇଦେମୁ, ଯେନ୍ ଲେବୁଲ୍ ଥିବା ରୋଡ୍‌କେ ଲାଗିଯିବା। ଏସବୁ ଜାଣା ହଉ ପଟା ହେବା ଏ ମଝି। ଇଆଡ଼େ ଟିକେ ଜୁଡ଼ମୁ, ଇଟା ମଚାନ ବସିନି ଗାଡ଼ି ଦେନୁ ନ, ତଲୁ ଟିକେ ଜୁଡ଼ମୁ, ଟିକେ ଡେଙ୍ଗ୍ ତ, ତାପରେ ଜୁଡ଼ମୁ। ଇଆଡ଼େ ଆମ କବାର୍ ଚାଲିଛେ, କବାର୍ ଚାଲିଛେ ବୋଲେ ରନ୍ଧା ରନ୍ଧି ଚାଲିଛେ। ଦେଖ, ଭାତ୍ ରନ୍ଧାନ ବସିଛେ। କେତେବେଲେ ହେବା କିଏ ଜାନେ? କାଣା ମାଂସ ଘିନି ଯାଇଛନ୍ କାଣା? ମାଂସ ଘିନି ଯାଇଛନ୍। ଇଟା ଦେଇ ସାରନୁ, ଏଇ କାନ୍ଥି ବି ସରଲା। ଇନୁ ତାପରେ କାଣା କର୍ମା? ହେଡ଼େ ଦେମୁ, ଭାତ୍ ଭୁତି ଖିଇ ଖୁଆ କରି, ହେଡ଼େ ଭାତ୍ ରନ୍ଧା ହେଇ ସାରିକରି ମାଂସ ରନ୍ଧା ହେଇ, ଟିକେ ଦେଖେଇ ଦିଅ କ୍ୟାମେରାମ୍ୟାନ୍, ହେଡ଼କେ ଟିକେ। ଦେଖ, ମାଂସ ରନ୍ଧା ହଉଛେ ଏନ। ଫେର୍ ଆନଛୁ, 80 ଟଙ୍କାରେ ଘିନଛୁ ମାଂସ। ତୁଲସୀ ସିଂ। ମାଂସ ରନ୍ଧା ହଉଛେ, ଯେଟା ପିଆଜ, ଲେସୁନ୍ ବି ମୁଡ଼େ ଲଗା ହେଇଛେ। ଏଟା ହଉଛେ ବେସାର, ଦେଶୀ ବେସାର, ଦେଖ ତ, ସବୁ ମିକ୍ସ କରା ହେଇଛେ, ଆର୍ ପତାଲି କଟା ହଉଛେ। ଏଟା ସରଲେ हम भुजी करेंगे आज। आधा केजी मांस दिया है 80 टका में, 80 टका में घिना है। तो बेसार को लगा दिया, ट्रैक्टर मोटर ହଉଛେ ଦେଖ ଏଟା। ବରବରାତ ପଲଉଛେ ନ ଗାଡ଼ି। ଆମର ଭାତ ଅଛେ ଇଆଡ଼େ। ଆମର ଆଡ଼େ ଏଟାକେ ରାତ କା ଭାତ କହେସନ୍। ଇହାଦେ ଡଲା ହେବା ଆମର ବଏଲର ମାଂସ, डाल दिया है। हमारा मांस भी रेडी हो रहा है। देखो कैसा दिखता है। ଇହାଦେ ଖେଲେ ଏନ୍ତା ଲାଗୁଛେ, ଧୁମ୍ ଭୋକ୍ ଲାଗୁଛେ ୟାର। କି କିଛି ନି ଖେଇନ, ପିଠା ଦୁଇଟା ଖେଇଛେଁ। ଆଉ ଜଣେକେ ଆନି ଛାଡ଼ନି ହୀରାପୁର ଛକ୍ ନିକେ। ହେନ ଖେଇ ଦିଅ ବୋଲୁଥିଲେ ନାସ୍ତା ଯେ, ମୁଇଁ ନି ଖେନ ବଇନି ଆଉ ପଲେଇ ଆଇନି। ଇହାଦେ ଭୋକ୍ ଲାଗୁଛେ, ଖେଇ ଦେଇଥିଲେ ଠିକ୍ ହେଇଥିତା। ଇ ଦେବାରଟାକେ ଦେଲେ ଲୋକ୍ ନି ଖାଇବାର କଥା ଯେ, ମୁଇଁ ଛାଡ଼ିଦେନି, ଭକୁଆ ଏ। ଇହାଦେ ଖଉଛୁ ଭାତ ସବେ। ଏଟା ମାଂସ। ଏ ଦେଖ, ଏତ୍କି ଏତ୍କି ଭାତ, ଏଟା ସବୁ ଖେଇ ଦେସୁଁ। 2:25। ଏଟା ଗୁଟେ ସାଇଡ୍ ଜୁଡୁଛୁଁ। ଏନ ଟିକେ ବାକି ରେହତା ଜୁଡ଼ି ଦେମୁ, ତିନ୍ ଚାପ ଜୁଡ଼ନୁ ନ। ସାରନୁ ଦେଇ କାନ୍ଥିକେ। ଇହାଦେ ଇନ ଦେମୁ। ଇନ ହେନ୍ତା କରି ଇନକି। ଆଜ୍ ବହୁତ ସ୍ପିଡ୍ କବାର୍ କରିଛନ୍। ଏଟା ମହେନ୍ଦ୍ର ଖୁଣ୍ଟିଆ ଅଛନ୍ ଇନ। ଫିର ମାନ୍ଦୋସଲିତି ଗୁଟେ ଅଛନ୍। ହେଟା ନାଇଁ, ଏଇଟା ଅଲଗାଟା ଅନ୍। ହେଟା ତ ବଡ଼େ ଠିକାଦାର, ଇଟା ଲେବର ଅନ୍ ମାନେ। ମହେନ୍ଦ୍ର ଲେବର ହୋ। ହଁ, ମହେନ୍ଦ୍ର। ଲେବର। ଦେଖ ତ ହୋ, ଇଆଡ଼େ। ଏ ହୋ। ଲେବର ପାୱାର ଦେଖୁଛ କେନ୍ତା କରା ହଉଛେ ଯେ, ଏତ୍ ଟିକେ ହସି ହସି କରି କବାର୍ ହଉଛେ। ଦୁଇ ଚାପ ଜୁଡ଼ିଛୁଁ। ଏତ୍କି ଜୁଡ଼ନୁ, ମସଲା ସରିଗଲା ଯେ ଅଟକିଛୁଁ ଇହାଦେ। ଏଟା ମସଲା ସନା ହଉଛେ। ଇଟା ଏଥି ଦେଖ ଚିପ୍ ପଡ଼ିଯାଇଛେ। ଏନ୍ତା ଆନିଛନ୍ ଏଥି। ଏ ଦେଖ, ସାରିଦେନୁ। କଲମ ଭରବାରଟା ବାକି ଅଛେ। ଇଟା ଘରକେ ବାହାରୁଛୁଁ। ତେଲ୍ ତୁଲା, ପାଉଡର, ଟିକଲି ଟିକେ ମାଖି ମୁଖା କରି। ଏ ଦେଖ, ମୁଇଁ ଟିକଲି ଲଗେଇ ଦେଇଛେଁ ଇନ। କେନ୍ତି ଛଲେଇଛୁ ଏଟା? ଇଟା ଯାଇଥିନି ହିଆଡ଼କେ, ଚୁରେଇ ଯାଇଥିନି ହୋ। ଇଟା ହେଇଯାଇଛେ ଇନ। ଯାଉଛନ୍। କାଣା ଧରିକରି ଯାଉଛନ୍ ଦେଖ। ଛାଡ଼ି ଯାଉଛନ୍ ହେନକେ, ଆମେ ଦୁଇ ଲୋକ୍ ଇନ ଅଛୁଁ। ଆଉ ଗୁଟେ ମିସ୍ତ୍ରୀର ଗାଡ଼ି ଖରାପ ହେଇଯାଇଥିଲା, ଏଇନ ସଜାବାର୍ ଲାଗି ଦେଇଥିନୁ। ଜାନିକରି ହଉଛେ ଡୁଙ୍ଗରିପାଲିନୁ। ଇହାଦେ ବାଜିଗଲାନ 7, ଆମେ ପହଞ୍ଚି ଯାଇକରି ମୁଇଁ ଖେଇ ଖୁଆ କରି ଇଟା ବସିଛେଁ ଇହାଦେ। 20 କିଲୋମିଟର ପାଖକେ ହେଇଯିବା ଡୁଙ୍ଗରିପାଲି, ହେନକେ ଯାଏସୁଁ କବାର୍ କରି। ଆଉ ଦିନେ 2 ଦିନ ଲାଗ୍ବା, ତାପରେ ଫେର୍ ଅଲଗା ନିକେ ଯିମୁ କବାର୍ କରି। କାଏଲ୍ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ଭିଡିଓ ଥି। तब तक के लिए बाय बाय।